ଏ ଜଗତ କଳା ଅନ୍ଧାରରେ ମତେ ମିଶେଇ ଦେ। ହେଲୋ ଗାଇସ୍, ଜୁହାର, ଜୟ ମା ସମଲେଇ। ସବେ କେନ୍ତା ଅଛ? ସବେ ଭଲ୍ ଥିବ, ଆମେ ବି ଭଲ୍ ଅଛେ। ଆଉ ବହୁତ ଦିନ ପରେ ଆଜ୍ ବ୍ଲଗ୍ ବନଉଛେ। ଆଉ ବ୍ଲଗ୍ ଏଥିଲାଗି ବନଉଛେ ଯେ ଗୁଟେ ସ୍କୁଟିକେ ଦେଖ, ମାନେ କେତେ ଜଣ ଧରୁଥିବା ଲେଖା ଲାଗୁଛେ ତୁମକୁ? ହେଁ? ନିହାତି ତିନି ଜଣ ବସବେ। ଲେକିନ୍ ଆମେ ଦେଖ, ଇଏ ଦୁଇଟା, ଆର୍ ଗୁଟେ ହେରି ଯାଉଛେ, ଫେର୍ ମୁଇଁ, ଚାର୍ ଚାର୍ ଜଣ ବସିକରି ଯାଉଛୁ ଖରା ମାସେ ସ୍କୁଟି ଥିକା। ସ୍କୁଟିର ଯେ କିଛି ହାଲତ ଏନ୍ତା ହେଇଯାଇଛେ ଯେ କହନି, କେଁ କାଁ କରୁଛେ ସ୍କୁଟି। ତ ହେନ୍ତା କିଛି ଆଜ୍। ଆଉ ଆଜ୍ କା କାଁ କାଁ, ମତଲବ କରୁଛେଁ ଯେ ମୁଇଁ ଆଜ୍ ତମକୁ ମାନକୁ ସବୁ ଦେଖାବି। ଆଉ ଚାଲ, ଆଜ୍ ଆମେ ଯାଉଛୁ ମୋର୍ ମାମୁଁ ଘର୍। ତ ଇଟା କହେସନ୍ କେନେ, ଇଟା କେନ୍ ଜାଗା? କେଛୁପାଏନ୍ କହେସନ୍। କେଛୁପାଏନ୍ ବନ୍ଧ ଇଟା ଦେଖୁଥିବ। ତ ହେ ଜାଗାରେ ଆମେ ଅଟକିଛୁଁ ଟିକେ। ଚାର୍ ଚାର୍ ଜଣ ବସି ଜାଗା ହିଁ ହେବାନି, ପୁରା ଟିକେ ଟିକେ ବସି ପୁରା ଦୁଖେଇ ଯାଉଛେ ପୁରା ଗୋଡ଼ ଗୁରା। ତ ହେଥିର୍ ଲାଗି ତ ଗାଡ଼ି ଚଲାଲା ବେଲେ ଭିଡ଼ିଓ ବନେଇ ତ ନି ପାରେ, ଲେକିନ୍ ଏଖେନ୍ ବ୍ଲଗ୍ ଷ୍ଟାର୍ଟ କରିଦେଇଛେଁ, ଆଗେ ଯାଇକରା ଦେଖାବି। ଏନ୍ତା ଗୁଲଗୁଲା ହାଲତ ହାଏ କରୁଛନ୍ କିରା। କେନ୍ତା ଲାଗୁଛେ ଗାଡ଼ିରେ ବସିକରା? ବହୁତ ଖରାପ ରେ। କେନ୍ ଟାଇପର ଖରାପ ଯେ କହିଦେଇ ତ। ଲିଫ୍ଟ ମାଗିଦେବି କାଇଁ, ଆସୁଛନ୍ ଯେ। ତ ଚାଲ ଗାଇସ୍, ଆଗେ ଦେଖୁଛେଁ କାଁ କାଁ କରୁଛନ୍ ଯେ। ଆଉ ଗରମ ଥି ତ ଏତେ ଯେନ୍ତା ଲାଗୁଛେ ଯେ ନି କହନ, ଯେତେ ପୁଛଲେ ବି ସବୁ ଖରାପ ହେ। ଚଲୋ। ଗାଇସ୍, ଆମେ ପହଞ୍ଚି ଗଲୁ ଘର୍। ଘର୍ ପହଞ୍ଚି ଗଲୁ। ଏଖେନ୍ ଏଖେନ୍ ଜଷ୍ଟ ପହଞ୍ଚିଲୁ। ପୁରା କେନ୍ତା ଲାଗୁଛେ ଯେ ନି କହ, ଗରମ ଥିକା। ବେକାର ଲାଗି ଯାଉଛେ ପୁରା ଗରମ ଥିକା। କୁଲରକେ ଟିକେ ଚଲାମା। ଏଇଟା କେନେ ଲଗାବି ରେ? ଓ ମାଇ ଗଡ୍, ଟିକେ ଭଲ୍ ଲାଗଲା କେନ୍ତା କୁଲରର ହୱା ଖାଇକିନା। ଆଉ ଏଇଟା ମୋର୍ ମାଇଁ ଘର୍ ପହଞ୍ଚି ଗଲୁ। ଏଇଟା ଅଛି ତାପରେ ଭଲ୍। ଗାଇସ୍, ପହଞ୍ଚିକିରା ଟିକେ କୁଲର ହାୱା ଖାଇଲି, ଟିକେ ପାଏନ୍ ପିଇଲି, ଆଉ ଆମ୍ ଆନିକେ ଯିମୁ, ମାନେ ଆମ୍ ଉଲ୍ହେଇକେ ଯିମୁ, ତ ମୁଇଁ ଦେଖାବି ହେଦି ଗଲେ। ଆଉ ଇନେ ବି ବହୁତ ଗରମ ଅଛେ, ହେନ୍ତା ନି କି ଗରମ ବି ନିନ, ଇଦି ବି ବହୁତ ଗରମ ହେ। କୁଲର ବି କାମ ନି ଦେଲା, ହେନେ ବସଲି ଯେ। ଭିତରେ ଆସଲି, ଇନେ ବି ଗରମ ହାୱା ଆସୁଛେ ସବୁ ନିକା। ଚାଲ୍, ହେରା କାହିଁ କାହିଁ ଗଲେ ଯେ କିଏ ଜାନିଛେ ସେ ତିନିଟା। ରନ୍ଧା ବଢ଼ା ବି କିଛି ନି ହବେ। କାଲି ତୁନ୍ ପରେ ଅଛେ ଦେଖ, କେ ତୁନ୍ ରଖି। ଦାଏଲ୍ ଖରାପ ହେଇଗଲା। ଚାଲ ବାହାରେ ଯିମା, ତାକର ବାହାରେ ଦେଖଉଛେ ତମକୁ। ଚଲୋ। ସ୍କୁଟିରେ ଆସ୍ଲୁ ଆମେ। ଚାର୍ ଚାର୍ ଜନ୍ ଧରାବା କେଁ? କାଁ କରୁଛ ରେ? ଓ, ଇଦି ବାହାରେ ଦି ଅଛନ୍ ତିନିଟା। କାଣା ଆନିଛ? ମାଜା ନେଇକରି ଆଇଛନ୍। ବାହାରେ ଏନ୍ତା କିଛି ଅଛେ, ଖାଲି ଏ ପୁରା। କୁନ୍ଦୁରୁ ଲହ ଗୁଟେ, ଆଉ ସବୁ ଖାଲି ଏ। ଆଉ ଆରେ ହେତିକା ଆମ୍ ତ ଫଲିଛେ, ଦେଖୁଛେଁ ମୁଇଁ। ହେରି ଯିମୁ। ଗାଇସ୍, ଆମ୍ ଗଛ୍, ମାନେ ଆମ୍ବୁରେ ଯେନ୍ କହେସନ୍ ଯେ, ହେଠି ପଲେଇ ଆଇଛୁଁ। ଆଉ ମୁଇଁ ଦୌଡ଼ିଛେ। ମୁଇଁ ଦୌଡ଼ଲି ଯେ ଥକି ଗଲି ଆକ୍ଚୁଆଲି। ଖରା ଥିକା। ବହୁତ ଥକା ଲାଗେ। ଆମ୍ ମୁଢ଼େ କେତେ ଦେଖଉଛେ ମୁଇଁ। ଟିକେ ନିନାସ ପ୍ରଶ୍ୱାସ ନେଇଯିସି। ଗାଇସ୍, ଇଟା ଆମ୍ବୁରେ ପହଞ୍ଚି ଗଲୁ। ତ ଆଣଲୁ। ଦେଖ, ଏତ୍କି ଆମ୍ ଆଣଲୁ। ଚାଲ, କେତେ ଆମ୍ ହଉଛେ ଆଉ ଦେଖୁଛେ। ସବୁ ଟିକେ। ଆଉ ସବୁ ମଶାନ। ଜାନ, ସବୁ ମଶାନ। ଆମେ ପଲେଇ ଆଇଛୁ ଆମୁଡ଼େ। ଦେଖ କେତେ ବଡ଼ ବଡ଼ ମଶାନ। ପାଇଲ? ଭିତର ଦିଏ ଦି ପଡ଼ଲା କେନ୍ତା? ଚାଲ ଆଗେ ଦେଖୁଛେଁ, ସେଦି ବାହାରି ବାହାରି କରି। ଗାଇସ୍, ଦେଖ କେନ୍ତା ଆମ୍ ଫିକା ହଉଛେ। ଆମର୍ ଯେ ଆମ୍ ମିଲବାର୍ ଦିଦି ଯେ ପକନିଆ ହେ। ଲୋକ୍ ଖାଉଛନ୍, ବଲଦ୍ ଖାଉଛନ୍, ସବ୍ ଖାଉଛନ୍। ଆଉ ଗରମ ଥି ଏନ୍ତା ଲାଗୁଛେ ନା। ଦେଖ କେତେ ବଡ଼ ଜଙ୍ଗଲ। ଏଠି ଗଲା ଯିମୁ ଆମେ ଏଠି। ଜଙ୍ଗଲ ବହୁତ ବଡ଼। ଆଉ ଭିତରେ ଭିତରେ ବହୁତ ମଶାନ ବି ଅଛେ। ଦେଖ ମୁଇଁ କାଁ କରୁଛେଁ ଯେ। ଦେଖ, କୁଇଲେର୍ ଶାଗ୍ ଚତରୁଛେଁ। ଆଉ କୁଇଲେର୍ ଗଛ୍ ଇହାଦେ ଏଟା ଏ, ଦେଖୁଥିବ। ଆଉ ଇଟା ଗୁଟେ ଅଛେ, ହେଲା, ଆଉ ଦୁଇଟା ଏ। ତ ନା ଏଖେନ୍ ହେଇଛେ କେତେ? 3:30 ହେଇଛେ ଏଖେନ୍କା। ତ ଖରା ବହୁତ ଅଛେ ହେଲା। ତ ଆମେ ତିନି ଚାରି ବହେନ୍ ଶାଗ୍ ଇଟା ତୁଲି ଆନଲେ, ଆଉ ଦେଲେ ବେଲେ ମୁଇଁ ଚତରୁଛେଁ। ଆଉ ଏତ୍କି ଖରା ଲାଗୁଛେ ନା ନି କହ, ଲେକିନ୍ ଆମେ ମାନେ ଶୁଇବାର୍ ହିଁ ନି। ଯେତେ ଖନ୍ ଆମ୍ ଗଛ୍ ଖାଲି ଦଉଛୁ। ଆଉ ଦେଖ ଆମ୍ ଗଛ୍ ଇଟା, ଆମ୍ ଗଛ୍ ଇହାଦେ ଏଟା ଦିଶୁଥିବା, ଇହାଦେ ଏଟା ଆମ୍ ଗଛ୍। ଆଉ ଆଗ୍ ଗୁଟେ ଆମ୍ ଗଛ୍ ଏଟା। ଆଉ ଏଇଟା। ହେଲେ ନି ହେନ୍ ଆମ୍ ଖାଲି। ଆଉ ଏଖେନ୍ ମୋର୍ ବହେନ୍ ଆଉ ସବୁ ଘର୍ ଦି ଗଲେ, ଖରାରେ ବୁଲଲେ ବୁଲଲେ ଆଉ। ଆଉ ମୁଇଁ ଇଟା ବୁଲିକରା ଟିକେ ଚତରେଇ ଦଉଛେ। ବଡ଼େ ବଡ଼େ ପତର୍ ବି କାଏଁ ନେବ ଘରକେ କା। ଇଟା ଏଡ଼େ ବଡ଼େ ଖୁଟି ଖୁଟି ତୁଲି ପକେଇଥିଲେ। ତ କି ଟିକେ ରଖିଛେଁ ଏଇଟା। ତ ଇ ହେ ଗଛେ ବି ଅଛେ କହ, ହେ ଗଛେ କା। ତ ନା ହେଟାକେ ଟିକେ ତୁଲବି ଆଉ ଯୋଡ଼େ ଆଉ ଟିକେ ଟିକେ ଘର୍, ମାନେ ଘର୍ ଯିବାର୍ ଅଛେ, ତ ଘର୍ ପଲାବି ମୁଇଁ ବୋଲେ ଦେଖାବି ତମକୁ ପଛେ କେତେ ଆମ୍ ଉଢେଇକରି ଆନିଛୁଁ ଯେ। ତ ଭିଡିଓରେ ଲାଗି ରୁହ, ପଛେ ଦେଖୁଛେଁ ଗାଇସ୍।